ବରଗଡ଼ ଜିଲ୍ଲା ବିଜେପୁରରୁ ଆସିଲା ଚିକିତ୍ସା ଅବହେଳାର ସାଂଘାତିକ ଅଭିଯୋଗ। ଚିକିତ୍ସାରେ ଅବହେଳା ଯୋଗୁଁ ଚାଲିଗଲା ଗର୍ଭବତୀ ମହିଳା ଓ ଗର୍ଭସ୍ଥ ଶିଶୁର ଜୀବନ। ଏକ ଘରୋଇ ନର୍ସିଂ ହୋମ୍ ନାଁରେ ଆସିଛି ଏଭଳି ସାଂଘାତିକ ଅଭିଯୋଗ। ନ୍ୟାୟ ପାଇଁ ଜିଲ୍ଲାପାଳଙ୍କ ଦ୍ୱାରସ୍ଥ ହୋଇଛନ୍ତି ମୃତ ମହିଳାଙ୍କ ସ୍ୱାମୀ ନାରାୟଣ ମହାନନ୍ଦ। ସୂଚନା ଅନୁସାରେ, ବିଜେପୁର ଥାନା ଟୁହିଲାମାଲ ଗାଁର ନଳିନ ମହାନନ୍ଦଙ୍କ ପେଟ ଯନ୍ତ୍ରଣା ହେବାରୁ ତାଙ୍କ ସ୍ୱାମୀ ନାରାୟଣ ତାଙ୍କୁ ଚିକିତ୍ସା ପାଇଁ ଗତ ମଙ୍ଗଳବାର ଦିନ 9ଟାରେ ବିଜେପୁର ସ୍ଥିତ ଏକ ଘରୋଇ ନର୍ସିଂ ହୋମକୁ ଆଣିଥିଲେ। ଡାକ୍ତରଙ୍କ ଅନୁପସ୍ଥିତିରେ ନର୍ସମାନେ ନଳିନୀଙ୍କୁ ସାଲାଇନ୍ ଓ ଇଞ୍ଜେକ୍ସନ୍ ଦେଇଥିଲେ। ମାତ୍ର ଯନ୍ତ୍ରଣା କମିବା ବଦଳରେ ଅଧିକ ବଢ଼ିଥିଲା। ସ୍ତ୍ରୀର ଯନ୍ତ୍ରଣା ଦେଖି ଅନ୍ୟତ୍ର ରେଫର କରିବା ପାଇଁ ନାରାୟଣ କହିଥିଲେ। କିନ୍ତୁ ଡାକ୍ତରଙ୍କୁ ଅପେକ୍ଷା କରିବା ପାଇଁ ନର୍ସିଂ ହୋମ୍ ତରଫରୁ ତାଙ୍କୁ କୁହାଯାଇଥିଲା। ପରେ ବିଳମ୍ବରେ ଡାକ୍ତର ଆସିଲେ। ହେଲେ ସେତେବେଳକୁ ନଳିନୀଙ୍କ ପେଟରେ ଥିବା ଛୁଆର ମୃତ୍ୟୁ ହୋଇସାରିଥିଲା। ଏହାପରେ ୱାଶ କରିବା ପାଇଁ ନର୍ସିଂ ହୋମ୍ ତରଫରୁ ଟଙ୍କା ଦାବି କରାଯାଇଥିଲା। ନାରାୟଣ ଟଙ୍କା ଦେଇଥିଲେ, କିନ୍ତୁ ରୋଗୀଙ୍କୁ ଅନ୍ୟତ୍ର ନେଇଯିବାକୁ କୁହାଯାଇଥିଲା ବୋଲି ନାରାୟଣ ଅଭିଯୋଗ କରିଛନ୍ତି। ନାରାୟଣ ମହାନନ୍ଦ, ଟୁଇଲାମାଲ ସାର୍। କାଣା ଘଟଣା ଘଟିଥିଲା? ପେସେଣ୍ଟର ନାଁ ହଉଛେ ନଳିନୀ ମହାନନ୍ଦ। ଆଉ ମୋର୍ ସ୍ତ୍ରୀର ପେଟ୍ ଚୁଉଥିଲା ସାର୍। ମୁଇଁ ଅମୃତଧାରାକେ ନେଇଥିଲି ଆଉ ପୂର୍ଣ୍ଣଶଙ୍କର ମେହେରକୁ ଦେଖାବାର୍ ଲାଗି। ସେନୁ ସାର୍ ମୁଇଁ 7 ବଜେ ପହଞ୍ଚିଛେଁ। ଆଉ ନର୍ସ ମାନେ ସୁଜା ମାନେ ଥିଲେ, ପୂର୍ଣ୍ଣ ସାର୍ ନାଇଁ ଥାଇ। ଆଉ ପେଟ୍ ବି ଚିଆଲା। 10 ବଜେ ଫେର୍ ମୁଇଁ ପେସେଣ୍ଟ ସିରିୟସ୍ ହେଲାନ ବୋଲି କହେଲି। ଆଉ ମୁଇଁ ବରଗଡ଼କେ ବୁର୍ଲା ପଲଉଛେଁ ବୋଲି କହେଲି। ନାଇଁ, ଆଜ୍ଞା ଆସୁଛନ୍ ବୋଲିକରି ଅବହେଲା କଲେ ମତେ। ଆଉ ମତେ 2 ବଜେ ତକ୍ ରଖିଛନ୍ ସେନ। ଯେତେବେଲେ ପୂର୍ଣ୍ଣ ସାର୍ ଆଇଲେ, 2 ବଜେ ଅଲ୍ଟ୍ରାସାଉଣ୍ଡ କଲେ, ଛୁଆ ପେଟେ ମରିଯାଇଛେ ବୋଲିକରି କହେଲେ। ଆରୁ ନର୍ମାଲ ଡେଲିଭରି ହେବା, 12,000 ଟଙ୍କା ଦିଅ ବୋଲି କହେଲେ। ବେଲେ ମୁଇଁ ସାର୍ 10,000 ମାଗଲି, ଆଉ ତାର୍ ପରେ ନାଇଁ, ପୁରା 12,000 ହେଲେ ଯାଇକରି ହେବା ବୋଇଲେ, 12,000 ଦେଲି। ତାର୍ ପରେ ଅଧା ଘଣ୍ଟା ବସ ବୋଲିକରି କହେଲେ, ଆଉ ଫେର୍ ପେସେଣ୍ଟ ସିରିୟସ୍ ହେଇଗଲାନ, ତ ବୁର୍ଲା ଖେଦାପାଲି ପଲା ବୋଲିକରି ମତେ ଖେଦାପାଲି ରେଫର କଲେ। ସେ କାଗଜ ବି ମତେ ନାଇଁ ଦେଇ। ସାର୍, ମୁଇଁ ଜିଲ୍ଲାପାଳନୁ ମୁଇଁ କିଛି ସାହାଯ୍ୟ ପାଏସି। ଆଉ ମୋର୍ ଛୁଆ ଗୁଟେ ବି ଅଛେ 8 ବର୍ଷର, ମୋର୍ ମା ଅଛନ୍, ମୋର୍ ବାପା ବି ନାଇନ, ମୋର୍ ଘର୍ ବି ନାଇନ ସାର୍, ମତେ ନ୍ୟାୟ ମିଲୁ ଆଉ ପୂର୍ଣ୍ଣ ଶଙ୍କରକେ ଦଣ୍ଡ ମିଲୁ ସାର୍। ସେ ତାର୍ ଅବହେଲା ଲାଗି ମୋର୍ ସ୍ତ୍ରୀ, ମୋର୍ ଛୁଆ ବି ଗଲେ। ନାଇଁ ସାର୍, ସେମାନେ ରବିବାର ଦିନ ବି ଟ୍ରିଟମେଣ୍ଟ କରିଛନ୍, ସବୁ କାଗଜ ପତର୍ ମୋର୍ ପାଖେ ଅଛେ, ଫଟୋ ବି ଅଛେ ସାର୍। ଆଉ ସେମାନେ ମତେ ଖେଦି ଦେଇଛନ୍ ପୁରା, ରିସିଭିଂ ହେଇକରି ଖେଦି ଦେଇଛନ୍ ସାର୍। 12,000 ହେଲେ ଯାଇକରି ସେମାନେ ଡକ୍ଟର ହେଇକରି ମତେ 12,000 ସାର୍ ଡିମାଣ୍ଡ କରୁଛେ। ବେଲେ ମୁଇଁ ଦେଲି ସାର୍। ତାର୍ ପରେ ବି ମତେ ଅଧା ଘଣ୍ଟା ଜୁଗେଇ କରି ସେମାନେ ନାଇଁ କିଛି ନାଇଁ କଲେ, ତୋର୍ ପେସେଣ୍ଟ ସିରିୟସ୍ ହେଲାନ ବୋଲିକରି ସେମାନେ ମତେ ଖେଦାପାଲି ରେଫର କଲେ ସାର୍। ମତେ ଗାଡ଼ି ଖର୍ଚ୍ଚ ବି କିଛି ନାଇଁ ଦେଇ ସାର୍। ଉଲ୍ଟା ମତେ ପଇସା ମାଗଲେ, ବେଡର 500 ଟଙ୍କା ଦିଅ ଆର୍ ଯିବ ବୋଇଲେ। ସେ 500 ବି ଦେଇଛନ୍ ସାର୍। କେନ୍ ନେଲ? ସାର୍, ଖେଦାପାଲି ସାର୍। ଖେଦାପାଲିନୁ? ଖେଦାପାଲିନୁ ବୁର୍ଲା ସାର୍। ତାରପରେ? ତାରପରେ ବୁର୍ଲାରେ ଡେଥ୍ ହେଲେ, 6:50କେ ସାର୍। ସେଟା ପୂର୍ଣ୍ଣ ଶଙ୍କର ଲାଗି ଡେଥ୍ ହେଲା ସାର୍। ସେ ହିଁ ମାରିଛେ, ସେଟାକେ ଦଣ୍ଡ ମିଲୁ ସାର୍। ଜିଲ୍ଲାପାଳ ମତେ ସାହାଯ୍ୟ କରୁ, ମତେ ନ୍ୟାୟ ମିଲୁ। ମୋର୍ ବୁଆ ବି ନାଇନ, ମୋର୍ ମା ଅଛନ୍ ଖାଲି ସାର୍। ମୋର୍ ଛୁଆ ପିଲା ସବୁ ସରିଗଲେ ସାର୍, ମୋର୍ ଧନ ସମ୍ପତ୍ତି ବି ପଲେଇଗଲା ସାର୍। କିଛି ମୋର୍ ପାଖେ ନି ରହେଲା, ମତେ ଅନାଥ କରିଦେଇଛେ ସାର୍। ହେଲେ ଉଚିତ ଦଣ୍ଡ ମିଲବାର କଥା ପୂର୍ଣ୍ଣ ଶଙ୍କର ମେହେରକୁ। ସେତାର୍ ଲାଗି ହିଁ ମୋର୍ ସ୍ତ୍ରୀ, ସେ ହିଁ ମାରିଛେ ସାର୍, ଆଉ କେହି ନି ମାରି। ତାର୍ ଅବହେଲା ଲାଗି ସେ ଜୀବନ ଗଲା ସାର୍। ମୁଇଁ 11 ବଜେ ବି ମତେ ଯାଇଥିଲେ, ସେ କି ୱାଶ କରିଥିଲେ ବି ସେ ସାର୍ କିଛି ଜନା ପଡ଼ିଥିତା। ସେ କିଛି ନାଇଁ କଲା ସାର୍, ଜୀବନ ଗଲା ବେଲକେ ମତେ ଖେଦି ଦେଇଛେ। ଠିକ୍ ଟାଇମରେ ଟ୍ରିଟମେଣ୍ଟ ନାଇଁ ମିଲଲା? ଠିକ୍ ଟାଇମରେ ଟ୍ରିଟମେଣ୍ଟ ବି ନାଇଁ କରେ ସାର୍। ରବିବାର ଦିନ ସେ ନିଜେ ବି ଟ୍ରିଟମେଣ୍ଟ କରୁଛେ, ଭଲ୍ ଅଛେ ବୋଲି କହିଛେ। ଆଉ ସୋମବାର ଦିନ ନେଲେ ମଙ୍ଗଳବାର ଦିନ ଆସବ ବୋଲିକରି ବି କହିଛେ ସାର୍। ଆଉ ସବୁ ରିପୋର୍ଟ ବି ମୋର୍ ପାଖେ ଅଛେ ସାର୍। ମତେ ଅଲ୍ଟ୍ରାସାଉଣ୍ଡ ରିପୋର୍ଟ ବି ନାଇଁ ଦେଇ, ଟିକର ରିପୋର୍ଟ ବି ନାଇଁ ଦେଇ, କି ରେଫର କଲା ବି ନାଇଁ ଦେଇ। ଆଉ ସେ ଇହାଦେ ମୁଇଁ ଏମପିର ଲୋକ୍ ଆଏ ବୋଲଛେ, ଆର୍ ଟ୍ରିଟମେଣ୍ଟ ନାଇଁ କରି, ମୁଇଁ ନାଇଁ ଦେଖି, ମୁଇଁ ନାଇଁ ଚିହ୍ନି ବୋଲିକରି କହୁଛେ ସାର୍। ତାକର୍ ଷ୍ଟାଫ୍ ବାଲେ ବି କିହେ ଭଲ ଲୋକ ନାଇନ ସାର୍। ସବେ ସେମାନେ ଏକା ସୁଜା ଦେଇଛନ୍, ସାଲାଇନ୍ ଦେଇଛନ୍, ଆଉ ସେମାନେ ମୋବାଇଲରେ କାଣା କାଣା କରି ସୁଜା ବି ଦେଇଛନ୍। ଡାକ୍ତର ଥିଲା ଆରୁ ଟ୍ରିଟମେଣ୍ଟ ହେଇଛେ, ସୁଜା ସିଲେ? ନାଇଁ ସାର୍, ଡକ୍ଟର ନାଇଁ ଥାଇ। ନାଇଁ, ପୂର୍ଣ୍ଣ ସାର୍ 2 ବଜେ ଆଇଛନ୍ ସାର୍। ପୂର୍ଣ୍ଣ ସାର୍ ନାଇଁ ଥିବାର ଆଗରୁ ସେମାନେ ଟ୍ରିଟମେଣ୍ଟ କରିଛନ୍, ସୁଜା ସାଲାଇନ୍ ଦେଇଛନ୍, ପେଟ୍ ଚିଏଇଛେ। ତାରପରେ ବି ମୁଇଁ କହିଛେଁ, ସାର୍କୁ ଡଖ, ଲିସା ମେଡିକାଲରେ ଅଛନ୍, ମୁଇଁ ଯାଉଛେଁ ବୋଲି କହେଲି। ଟିକେ ବହୁତ ରିକ୍ୱେଷ୍ଟ କରିଛେଁ ସାର୍ ସମସ୍ତଙ୍କୁ, କେହି ମୋର୍ କଥା ନାଇଁ ଶୁନି ସାର୍। ସବୁବେଲେ ମତେ ଅବହେଲା କରିଛନ୍। କାଣା ଆପଣ ଚାହୁଁଛନ୍? ମତେ ସାର୍ ନ୍ୟାୟ ମିଲୁ, ମୋର୍ ଛୁଆକେ ବି ନ୍ୟାୟ ମିଲୁ, ମତେ ବି ମିଲୁ, ମୋର୍ ଘର୍ ଦୁଆର ବି ମିଲୁ। ଜିଲ୍ଲାପାଳକେ ମୁଇଁ କହୁଛେଁ, ଆଉ ପୂର୍ଣ୍ଣ ଶଙ୍କରକୁ ଦଣ୍ଡ ମିଲୁ ସାର୍। ଶେଷରେ ସେ ନଳିନୀଙ୍କୁ ବରଗଡ଼ ଓ ପରେ ବୁର୍ଲା ସରକାରୀ ହସ୍ପିଟାଲକୁ ନେଇଥିଲେ, ଯେଉଁଠି ଉଭୟ ମା ଓ ଛୁଆଙ୍କର ମୃତ୍ୟୁ ଘଟିଛି। କାଣା କହେମି ଆଜ୍ଞା, ସେ ତାକନ୍‌କେ ନେଇଥିଲି, ସେମାନେ ମୋର୍ ବହକେ ବଚେଇ ନାଇଁ ପାରଲେ, ଡିମାଣ୍ଡ କଲେ ପଇସା। ତାହାକୁ ଫେର୍ ଡବଲ ଟ୍ରିପଲ କହିଗଲୁ ଯେ ଆଜ୍ଞା, 12,000 ହେଲେ ଯାଇକରି କରବ କାଁ ବୋଇଲୁ। ଯଦ୍ରି ଟାଉନରେ ଡାକ୍ତର 12,000 ନେଇ ବି ଦେନୁ କି ଦେନୁ ବି। ବଏଲେ ସେମାନେ ବଞ୍ଚେଇଥିତେ ମୋର୍ ବହକେ, ଆରୁ ସେଠାନେ ରଖିଥିତେ, ଆର୍ 12,000 ଦେଲେ ଯାଇକି ତୋର୍ ବହକେ ତ ବଞ୍ଚେଇ ଦେଲୁ ବୋଲିକରି ଡିମାଣ୍ଡ କରିଥିତେ ବେଲେ ଆଜ୍ଞା, ମୋର୍ ପେସେଣ୍ଟକେ ରଖିଦେଇଥିତେ। ମୁଇଁ ଯେହେତୁ ହେଇଗଲେ କି ଜୁହାର କରିଥିତି କି ବିନତି କରିଥିତି କି ଯେନୁ ହେଲେ ଖଞ୍ଜି କରି ତାକର୍ ବ୍ୟବସ୍ଥା କରିଥିତି। ହଁ। ବଏଲେ ଆମକୁ ସେନୁ ଖେଦି ଦେଲେ, 500 ଟଙ୍କା ଦେଇଦିଅ ବଏଲେ ଆରୁ ପଲ ବଏଲେ। ଟ୍ରିଟମେଣ୍ଟ ନାଇଁ କରିପାରିଲେ? ନାଇଁ କରିପାରିଲେ। କହ ଏଟା। ଟ୍ରିଟମେଣ୍ଟ କରି ନାଇଁ ପାରିଲେ ଆଜ୍ଞା। ହଁ, ହେଥିଲାଗି ମୁଁ ଆରୁ ଡାକ୍ତର ଛିଲା ବି ନାଇଁ ଆଜ୍ଞା, ଆଜ୍ଞା ବୋଲୁଛୁଁ ବି ତ, ଆର୍ ଆଜ୍ଞା ଛିଲା ବି ନାଇଁ। ଛୁଆ ଗୁଟେ ଅଛେ, ମୁଇଁ କାଁ କରମି ଆଜ୍ଞା, ରାଣୀ ମାଝି, ତାର୍ ବାପା ନାଇଁ, କେହି ନାଇଁ, ସଙ୍କୁଲୁଛେଁ ଛୁଆ, ମା, ମା ବୋଲୁଛେ, କାଁ କରମି ଆଜ୍ଞା, ଗୁଟେ ଉଲେଇ ରଖୁଛେଁ। କାଁ ନ୍ୟାୟ ଚାହୁଁଛ? କାଁ ମତେ ନ୍ୟାୟ ମିଲୁ ଆଜ୍ଞା, ଆର୍ ମୋର୍ ଛୁଆର୍ ଯେନ୍ତା ଜୀବନ ଭବିଷ୍ୟତ ସବୁ କରିପାରବେ ଆଜ୍ଞା ମାନେ, ସେତ୍କି ମୁଇଁ ଦରକାର ଜୁହାର କରି କରି କହୁଛେଁ, ସବକୁ ନମସ୍କାର କରୁଛେଁ। ହେଲେ ମତେ ନ୍ୟାୟ ମିଲୁ। ବରଗଡ଼ରୁ ହରିଶ୍ଚନ୍ଦ୍ର ଭୋଇଙ୍କ ରିପୋର୍ଟ, ଖବର ଓଡ଼ିଶା।